ହ୍ୟାଲୋ ଫ୍ରେଣ୍ଡସ୍, ସବକୁ ମୋର ଜୁହାର। ଆଉ କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ସଭେ ଭଲ୍ ରହିଥିବେ। ଆମେ ମାନେ ବି ବହୁତ ବଢ଼ିଆ ସେ ଅଛୁ। ଆଉ ଯେନ୍ତା କି ଆଗର ବ୍ଲଗ୍ରେ ଦେଖିଲେ, ଆମେ ମାନେ ତ ପହଞ୍ଚିଗଲେନ ବାଙ୍ଗାଲୋର। ତ ତାପରେ ଆଉ ଯେନ୍ତା କି ଦେଖିଥିଲେ ଆଉ ମୋର, ମାନେ ତାର ଆଗର ବ୍ଲଗ୍ରେ କି ଆମେ ପହଞ୍ଚି ସାରିଥିଲୁନ ମୋର ବହିନ ଘରକେ, ମାନେ ଜୁଲି ଆଉ ଅଭିଲାଷ ଘରକେ। ତ ଏଇଟା ତାପରେ ପହଞ୍ଚିଲୁ କାଲି। ରାତି ହେଇଗଲା, ବହୁତ ଟାୟାର୍ଡ଼ ବି ଲାଗୁଥିଲା, ତ କାଲି କିଛି ନାଇଁ ବି ବନେଇ। ଆଉ ଏଇଟା ତାପରେ ନେକ୍ସଟ ଡେରେ ଇଏ ସନ୍ଧ୍ୟା ଟାଇମ୍ ହେଇଗଲାନ, 6 ବାଜିଲାନ। ତ ଏଇଟା ଆମେ ବାହାରି ଗଲୁନ, ଟିକେ ସପିଂ କରି ଯିମୁ, ମଲ୍ ଯିବାର ଅଛେ। ତ ଏଇଟା ସବୁ ରେଡ଼ି ହଉଛୁଁ, ମାନେ ଜୁଲି ଘରେ ସବୁ ରେଡ଼ି ହଉଛନ୍, ଏଇଟା ହେଇସାରିଲୁନ। ଆଉ ଏଇଟା ତାଙ୍କର ଦିଶୁଛେ ସୋସାଇଟି, ଦେଖୁନ୍। ତ ଫିର୍ ଦେଖାମି ଆପଣମାନଙ୍କୁ ସବୁ କିଛି, ଯାହା ଯାହା ଆମେ ଯାଇ ଯିମୁ, ଯାହା ବି କରମୁ, ଆପଣମାନେ ମୋର୍ ସାଙ୍ଗେ ସାଙ୍ଗେ ଯିବେ ଆଉ ଦେଖିବେ କାଣା କାଣା କରୁଛେଁ, କାଣା ଘିନ୍ମି, ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖମା ଚାଲୁନ୍ ବଢ଼ିଆ ବଢ଼ିଆ ଜିନିଷ୍। ତ ଠିକ୍ ଅଛି, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଚାଲୁନ୍ ଦେଖମା କାଣା କାଣା ହଉଛି, ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଭିଡ଼ିଓ ଭଲ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଭିଡ଼ିଓ ଭଲ ଲାଗଲେ ବହୁତ ମାତ୍ରାରେ ଲାଇକ୍ କରୁନ୍, ଆପଣମାନଙ୍କ ଫ୍ୟାମିଲି ଆଉ ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍ ଆଉ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଆଉ କମେଣ୍ଟ କରିକି ବତାବେ କି କେନ୍ତା ଲାଗଲା ସବୁ କିଛି ଆମର ଭିଡ଼ିଓଟା ବୋଲି। ତ ଚାଲୁନ୍ ଯିମା। ଏଇଟା ଦେଖୁନ୍, କେତେ ସାରା ଗଛ ଜଗେଇଛେ ଯେ, ବହୁତ ଗଛ ଜଗେଇଛେ। ଆଉ ଏଇଟା ହଉଛେ ତାକର ବିଲ୍ଡିଂ, ମାନେ ସୋସାଇଟିଟା। ଆଉ ଏଇଟା ଏନ୍ତା ବିଲ୍ଡିଂ, ତାକର ସୋସାଇଟିରେ ଆହୁରି 50ଟା ବିଲ୍ଡିଂ ଅଛେ। ତ ଇ ସୋସାଇଟି ଭିତରେ ତ ବହୁତ ହି ବଡ଼ ସୋସାଇଟି ଅଛେ। ଆଉ ଚାଲବାର୍ ଲାଗି ବି ଇନ ବହୁତ ହି ବଢ଼ିଆ ଲାଗ୍ସି, ମାନେ ସୋସାଇଟି ଭିତରେ ଭିତରେ ହେଇକି ବହୁତ ହି ସୁନ୍ଦର ହେଇଛେ। ତ ମୁଇଁ ଏଇଟା ଚାଲିଗଲେ ଆପଣମାନଙ୍କୁ ଦେଖାମି। ତ ଏଇଟା ହଉଛି ଦିଶୁଛେ। ତ ସେନ୍କେ ବି ଟିକେ ଯିମୁ, ଦେଖମୁ କାଁ ଜାଣା ବି ମିଲବା ଭଲ୍ ଭଲ୍ କିଛି। ହେନ୍ତି ତ ଆମକୁ, ମାନେ ଆମର୍ ଡ୍ରେସ୍ ମାନେ ନେବାର୍ ଅଛି ବହୁତ ସାରା। ତ ଏଇଟା ସପିଂ କରବାର୍ ଥିଲା, ତ ସେଥିଲାଗି ଆସିଛୁଁ। ତ ଚାଲୁନ୍ ଦେଖମା କାଣା କାଣା ଘିନୁଛୁଁ, ସବୁ ଦେଖାମି। ଆଉ ଏଟା ଅରମାନି ଏକ୍ସଚେଞ୍ଜ ମାନେ ସପ୍‌କେ ଅଭିଲାଷ ଆଉ ସରସ ଯାଉଥିଲେ, ଆଉ ଆମେ ଚାଲୁଥିଲୁ, ପେଣ୍ଟାଲୁନ୍ସକେ ଆସିଛୁଁ ଆମେ ଦୁହେଁ। ତ ଏଇଟା ମୁଇଁ ଗୋଟେ ଟପ୍ ନେଲି, ତ ସେଟା ମୁଇଁ ଆପଣମାନଙ୍କୁ ପଛେ ଦେଖାମି। ଆଉ ଆମର ଟିକେ ସପିଂ ସରିଗଲା, ଆଉ ଫେର୍ ଯାଉଛୁ ଆମେ ଜୁଡ଼ିଓ, ଆଉ ଟିକେ ଟିକେ ସପିଂ। ଆଉ ଇଆଡ଼େ ଜୁଲିକେ ଭେଟ ପଡ଼ୁ, ମୋର ପ୍ୟାରୀ ବହେନା। ଆପଣମାନେ କେହି ଭେଟ ନା ପଡ଼ିଥାଇ ଏତେ ଦିନୁ। ତ ଚାଲୁ, ଫେର୍ କାଣା କାଣା ସପିଂ ହବା ସବୁ ମୁଇଁ ଆପଣମାନଙ୍କୁ ଘରକେ ଗଲେ ଦେଖାମି, କାଣା କାଣା ନେଲି। ତ ଠିକ୍ ଅଛି, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଆମର ଏଇ ମଲ୍‌ରେ ବୁଲାବୁଲି ସରିଗଲା। ଆଜି କିଛି ସପିଂ କରବାର ମୁଡ୍ ନାଇଁ ବନଲା। ଏଇଟା ମୁଇଁ ଖାଲି ଟିକେ ସପିଂ କଲି, ପେଣ୍ଟାଲୁନ୍ସରୁ ଟପ୍ ଦୁଇଟା ନେଲି। ଆଉ ତାପରେ ଯାଉଛୁ, ଏଇଟା ଯାଉଛେ ଦେଖୁନ୍ ମେଟ୍ରୋ, ଆପଣଙ୍କୁ ଟିକେ ଦେଖେଇଦେଲି। ଆଉ ଫେର୍ ଆମେ ଚାଲଲୁ, ସାଇଡ଼୍‌ରେ ଯେନ୍ ଅଛେ VR mall, ସେନୁ ଯିବାର ଅଛି ଟିକେ ଜୁଡ଼ିଓ। ତ ସେ ଜୁଡ଼ିଓନୁ ମତେ ପରଫ୍ୟୁମ୍, କ୍ଲଚର୍, ରବର ବ୍ୟାଣ୍ଡ ଏସବୁ ଭଲ୍ ଲାଗ୍ସି। ତ ହେଟା ମାନେ ଦେଖି ଯିବାର ଅଛି, ଦେଖି ଯିବାର ନାଇଁ, ମାନେ ମୁଇଁ ହେନୁ ହିଁ ନେଲି। ଏଟା କାଣା? Waste side. ଆରେ। ତ ସରିଗଲା ଆମର ସବୁ ସପିଂ। ତାପରେ ଆମେ ବାହାରଲୁ, ଟିକେ ପେଟ୍ ପୂଜା କରମୁ। ଆଉ ଅଲରେଡ଼ି 10 ବାଜି ଯାଇଥିଲାନ, 10 କି 10:30 ହେଇଯାଇଥିଲାନ। ତ ଏଇଟା ଆମେ ଯାଉଛୁ। ନାଇଁ, ନାଇଁ, ମୁଭିଟା ଟିକେ ଟିକେ। ଆଉ ଇନୁ ଆମେ ପହଞ୍ଚି ଗଲୁନ କପୁର୍ସ କ୍ୟାଫେ। ଇନୁ ବହୁତ ବଢ଼ିଆ ପଞ୍ଜାବୀ କ୍ୟୁଜିନ୍ ରେଷ୍ଟୁରାଣ୍ଟ ଏ, ତ ଇନୁ ବହୁତ ବଢ଼ିଆ ନର୍ଥ ଇଣ୍ଡିଆନ୍ ଖାନା ମିଲସି। ଆଉ ଆମେ ଖାଇଥିଲୁ ଛୋଲେ ଭଟୁରେ, ଯେନ୍ଟାକି ବହୁତ ହି ଟେଷ୍ଟି ଥିଲା। ତ ମୋର ହି ଫେଭରେଟ୍ ଥିଲା ଛୋଲେ ଭଟୁରେ, ତ ଜୁଲିକେ କହିଲି କି ଯାଉଁ ଇନକେ, ମାନେ ଛୋଲେ ଭଟୁରେ ଟ୍ରାଏ କରିଦେବୁ ବୋଲି। ବାଜି ଯାଇଥିଲାନ 11, ଆଉ ଦେଖୁନ୍ ଭିଡ଼, କେତେ ଭିଡ଼ ଥିଲେ ଯେ, ମାନେ 11, 11:30 ହେଇଯାଇଥିଲାନ, ଆମେ ଖାଇକିରି ଆସୁ ଆସୁ 12 ବାଜିଗଲା। ଆଉ ଆସିଗଲା ଆମର୍ ଛୋଲେ ଭଟୁରେ, ଆଉ ଦେଖବାର୍‌ରେ ହିଁ କେତେ ଟେଷ୍ଟି ଦିଶୁଛେ ଦେଖୁନ୍। ଆଉ ଏଇଟା ଅଭିଲାଷ ଖାଇଥିଲେ ମଟର ପରାଠା, ଆଉ ଖାଇବେ ସରସ ରାଜମା ଆଉ ରୋଟି। ତ ତାଙ୍କରଟା ନୁହେଁ ଆସେ। ଆଉ ଏଇଟା ଦେଖୁଥିବେ, ଲସ୍ସି ବି ମଗେଇଥିଲୁ। ତ ଦେଖୁନ୍ କେତେ ବଡ଼ ବଡ଼ ଭଟୁରେ, ଖାଇକରି ତ ବହୁତ ହି ମଜା ଆସିଗଲା, ବହୁତ ହି ଟେଷ୍ଟି ଥିଲା। ଏଇଟା ଫାଇନାଲି ଆମର ଖାନା ପିନା ସରିଗଲା, ବାଜି ଯାଇଥିଲାନ 12। ତ ଏଇଟା ଆମେ ଘରକେ ବାହାରଲୁ। ଇନୁ ଆଉ ଅଧା ଘଣ୍ଟାର ରାସ୍ତା ଥିଲା, ତ ଆମେ ପହଞ୍ଚି ଗଲୁ ଏଇଟା ଘରକେ। ଆଉ ଏସବୁ ସପିଂ ହେଇଥିଲା, ସବୁ ଦେଖାମି ଭାବୁଥିଲି ଆପଣମାନଙ୍କୁ, କିନ୍ତୁ ଅଲରେଡ଼ି ବହୁତ ହି ଲେଟ୍ ହେଇଯାଇଥିଲାନ ଆଉ ଆମେ ଟାୟାର୍ଡ଼ ହେଇଯାଇଥିଲୁ। ତ ଆମେ ଚାଲଲୁ ଶୋଇ। ଆଉ ହେବା ବେଲେ ମୁଇଁ ଆପଣମାନଙ୍କୁ ନେକ୍ସଟ ବ୍ଲଗ୍ରେ ଦେଖେଇଦେମି କାଣା ଆନିଛୁ କାଣା ନାଇଁ। ଆଉ ଏଇଟା ଟିକେ ଆଲୁ ଆମେ ସିଝାବାର୍ ଲାଗି ରଖିଦେଇଥିଲୁ, କାଁ କରିକି ନେକ୍ସଟ ଡେ ରାକ୍ଷୀ ଥିଲା, ତ ରାକ୍ଷୀରେ ଆମେ ଆଲୁ ଚପ୍ ବନାମୁ ବୋଲି ଭାବିଥିଲୁ। ତ ଏଇଟା ଆଲୁକେ ବଏଲ୍ କରି ରଖିଦେମୁ ଭାବୁଥିଲୁ, ତ ଏଇଟା ବଏଲ୍ କରିଦେଲୁ। ଆଉ ଏଇଟା ନାଇଟ୍ ଭ୍ୟୁ ଦେଖୁନ୍, କିଚେନ୍ରୁ କେତେ ସୁନ୍ଦର ଦିଶୁଛେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓଟା ଆଜି ଇନ ହିଁ ଏଣ୍ଡ କର୍ମା। ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ତବ ତକ୍ ଆପଣମାନେ ସମସ୍ତେ ଖୁଶ ରହୁନ୍, ମସ୍ତ ରହୁନ୍ ଆଉ ସ୍ୱସ୍ଥ ରହୁନ୍। ଆଉ ଦେଖା ହମା ଫିର୍ ମୋର୍ ନେକ୍ସଟ ବ୍ଲଗ୍ରେ।